Hello my dear students, welcome to the class. ଦେଖ ପିଲେ, ଯେନ୍ତା କି ଆମେ ଡେସିମାଲ ନମ୍ବର ସିଷ୍ଟମରୁ ବାଇନାରୀ ନମ୍ବର ସିଷ୍ଟମକେ କନଭର୍ଜନ ପଢ଼ି ସାରିଥିଲା, ତ ଏବେ ଆମେ ଡେସିମାଲ ନମ୍ବରରୁ ଅକ୍ଟାଲକେ କନଭର୍ଜନ କେନ୍ତା କରି କର୍ମା, ତ ସେଇ କନସେପ୍ଟ ଉପରେ ଏବେ ଗୁଟେ ଭିଡ଼ିଓଟେ ଦେଖମା, ହେଲା। ତ ଟୋଟାଲ ଏବେ ଯେନ୍ ଟୋଟାଲ ଡେସ୍କ୍ରିପସନ ଯେନ୍ ମୁଇଁ ଦେମି ପିଲେ, ଅଲରେଡ଼ି ଇ କନସେପ୍ଟ, ଇ ରୁଲ ଯେନ୍ତା କିନା ଲାଗୁ ହବା, ତୁମେ ଡେସିମାଲରୁ ବାଇନାରୀକେ କନଭର୍ଟ କରଲା ବେଲକେ ଯେନ୍ତା ରୁଲ ଲାଗୁ ହେଇଥିଲା, ପୁରା ସିମିଲାର, ସେମ୍ ଟୁ ସେମ୍ ତୁମର ଡେସିମାଲ ଟୁ ଅକ୍ଟାଲରେ ବି ସେଇ ଜିନିଷ ଏକା ଲାଗୁ ହବା। ବୁଝି ହେଲା? ତ ଦେଖ, ଭିଡ଼ିଓର ଥମ୍ବନେଲରେ ତମେ ଦେଖିକିନା ଜାନଲନ କିଛି, ଯେତେବେଲେ ଡେସିମାଲ ନମ୍ବରରୁ ଆମେ ବାଇନାରୀ ନମ୍ବରକେ କନଭର୍ଟ କରିଥିଲା ପିଲେ, ସମସ୍ତେ ସୋର କର, ଡେସିମାଲରୁ ବାଇନାରୀକେ କନଭର୍ଟ କରିଥିଲା, ଆମେ ସେହି ନମ୍ବରକେ, ଡେସିମାଲ ନମ୍ବରକେ କେତେରେ ଡିଭାଇଡ କରାଯାଉଥିଲା? ଦୁଇରେ ଡିଭାଇଡ କରି ଦିଆଯାଉଥିଲା। ଯେତେ ବି ରିମାଇଣ୍ଡର ରହୁଥିଲା, ରିମାଇଣ୍ଡର ଫର୍ମାଟରେ ଲେଖୁଥିଲା। ବଟ୍ ଯେତେବେଲେ ଆମେ, ଫ୍ୟାନ୍ ବନ୍ଦ କରିଦେବ, ସାଉଣ୍ଡ ହଉଛି। ବଟ୍ ଯେତେବେଲେ ଆମେ ଡେସିମାଲ ନମ୍ବରରୁ ଅକ୍ଟାଲ ନମ୍ବର ସିଷ୍ଟମକେ ଯେତେବେଲେ ଆମେ କନଭର୍ଟ କର୍ମା, ତ ସବୁବେଲେ ସୋର ରଖିଥ, କେନ୍ତା ଫର୍ମାଟରେ ଆମେ ଡିଭାଇଡ କର୍ମା, କେତେ ରିମାଇଣ୍ଡର ରଖମା, ଇ ଜାଗାରେ ଦେଖ, ଆମେ ସେଟାକେ ଧ୍ୟାନ ଦେଇକି ବୁଝମା, ହେଲା। ତ ଯେନ୍ ମାନେ ବି ପହଲା ଇତାର ଆଗର ଭିଡ଼ିଓ ସେସନ ନାଇଁ ଦେଖବାର ଦେଲି ପିଲେ, ତ ପହଲା ଯାଇକିନା ଭିଡ଼ିଓ ସେସନ ଦେଖି ନିଅ, ବିକଜ ସେହି ରିଲେଟେଡ ଏକା କନସେପ୍ଟ ଡେସିମାଲ ଟୁ ବାଇନାରୀ କନଭର୍ଜନରେ ଯେନ୍ତା ବି ପଢ଼ିଥିଲା, ସେ ଜିନିଷକେ ଏକା ଆଉଥରେ ରିପିଟ କରିକିନା ତାର କନଭର୍ଜନ ୱେକେ ନେଇକିନା ଆମେ ଡେସିମାଲ ଟୁ ଅକ୍ଟାଲକେ କନଭର୍ଟ କରବାଟା ଶିଖମା। ବୁଝିପାରଲ ମୁଇଁ କାଣା କହିଲି? ତ ଏବେ ଦେଖ, ଡେସିମାଲ ନମ୍ବର ବେସ୍ ହେଲା କେତେ? 10। ଅକ୍ଟାଲ ନମ୍ବର ବେସ୍ ହେଲା କେତେ? 8। ଏବେ ଆମେ କନଭର୍ଜନ କରବାଟା ପହଲା ଗୁଟେ ଲାଷ୍ଟ ଗୁଟେ ଏକ୍ସାମ୍ପଲଟେ ନେମା। ଦେଖ, ଯଦି ଡେସିମାଲ ନମ୍ବର ଫର୍ମାଟ ଦେଇଛେ, ମନେ କର ତମର ପାଖେ ଅଛେ 108। କେତେ? 108। ତ 108 ଗୁଟେ କେନ୍ ନମ୍ବର ହେ? ଡେସିମାଲ ନମ୍ବର ହେ କି ନି ସେ ପିଲେ? ତ ଇ ଡେସିମାଲ ନମ୍ବରକେ ଏବେ ଆମେ କନଭର୍ଟ କର୍ମା କେନ୍ ନିକେ? ଦେଖ, ଅକ୍ଟାଲ ଫର୍ମାଟକେ। ଏଟା କ୍ୱେଶ୍ଚନ ଦେଇଛେ, 108 ଡେସିମାଲ ଫର୍ମାଟରେ ଅଛେ, କନଭର୍ଟ ଇନଟୁ କେନ୍ ନିକେ? ଅକ୍ଟାଲ ନମ୍ବରକେ। ତ ଯେତେବେଲେ ଆମେ ଅକ୍ଟାଲ ନମ୍ବରକେ କନଭର୍ଟ କର୍ମା, କାଣା କନସେପ୍ଟ ହବା, କେନ୍ତା ହିସାବରେ ରୁଲ ରେଗୁଲେସନ ଲାଗୁ ହବା, ଭଲସେ ଟିକେ ଧ୍ୟାନ ଦେଇକିନା ବୁଝ, ହେଲା। ତ ଦେଖ, 108 ଏଟା କେନ୍ ଫର୍ମାଟ ଅଛେ? ଡେସିମାଲ। ଏଟାକେ ଏବେ କନଭର୍ଟ କର୍ମା କେନ୍ ନିକେ? ଅକ୍ଟାଲ ଫର୍ମାଟରେ। ତ ଯେତେବେଲେ ବି ଅକ୍ଟାଲ ଫର୍ମାଟରେ କନଭର୍ଟ କର୍ମା, ସବୁବେଲେ ଧ୍ୟାନ ଦେଇକିନା ଶୁନ, ସବୁବେଲେ ସୋର ରଖିଥ, ତାକେ ଆମେ 8ର ସାଙ୍ଗେ ଡିଭାଇଡ କରବାର ଅଛି ପିଲେ। ବାଇନାରୀକେ ଯେତେବେଲେ କନଭର୍ଟ କରିଥିଲା, 2ର ସାଙ୍ଗେ ଡିଭାଇଡ କରିଥିଲା, ଆଉ ଅକ୍ଟାଲକେ ଯେତେବେଲେ ଆମେ କନଭର୍ଟ କର୍ମା, 8ର ସାଙ୍ଗେ ଡିଭାଇଡ କର୍ମା। ହେକ୍ସାଡେସିମାଲକେ କନଭର୍ଟ କରଲା ବେଲକେ କେତେରେ କର୍ମା, ସେଟା ନେକ୍ସଟ ଆଉ ଗୁଟେ ଭିଡ଼ିଓ ସେସନ ଆମେ ଦେଖମା। ବୁଝି ହେଲା ଏତ୍କି? ତ ଏଟା ଦେଖ, ତ 108କେ ଯେତେବେଲେ 8ରେ ଆମେ ଡିଭାଇଡ କରୁଛୁଁ, ପହଲା କାଣା ହବା? 8 ଏକେ 8, 2 ଯେନ୍ ରହେଲା, 2 ଇଆଡ଼କେ ଗଲା, କେତେ ହେଲା? 28। ତ 8 ତିରି କେତେ ପିଲେ? 24 ହେଲା କି ନି? ରିମାଇଣ୍ଡର କେତେ ରହବା? 4। ଇନ ରିମାଇଣ୍ଡର ଯେତ୍କି ବି ରହୁ, ଗାରଟେ ଦେଇକିନା ରିମାଇଣ୍ଡର ଜାଗାରେ ରିମାଇଣ୍ଡରକେ ପ୍ଲେସ୍ କରିଦେବ ଭ୍ୟାଲୁ। ଆଉ ଇ ଜାଗାରେ ଦେଖ, ରିମାଇଣ୍ଡର ସବୁବେଲେ ସୋର ରଖିଥ, ରିମାଇଣ୍ଡର କେତେରୁ କେତେ ଆସବା? ଅପ୍ ଟୁ 0 ଟୁ 7 ଭିତରେ ହିଁ ରିମାଇଣ୍ଡର ଆସବା, ବିକଜ ଇ ଜାଗାରେ ଆମେ କାଣା କରିଛୁଁ? ଅକ୍ଟାଲ ନମ୍ବର ପଢୁଛୁ। ଅକ୍ଟାଲ ବେଲେ କେତେ? 0 ଟୁ 7 ଭିତରେ ହିଁ ରହବା ନମ୍ବର। ବୁଝିପାରଲ? ତ ରିମାଇଣ୍ଡର କେତେ ଆସଲା? 4। ଏବେ କେତେ ଅଛେ ବୋଲେ 13 ଅଛେ। ତ ଆମେ ଆଉ ଥରେ ତାକେ ନେଇ ପାରମା କି ନି ପାରୁ? ନେଇ ପାରମା। ତ ଏଟାକେ ଫିର ସେ ମୁଇଁ ଡିଭାଇଡ କରମି 8ରେ, 8 ଏକେ 8, କେତେ ରହଲା ରିମାଇଣ୍ଡର? 5। ଏଇ ଜାଗାରେ ଲେଖିଦେମା 5। ତ ଆମର ଆନ୍ସରଟା ଏଇ ଜାଗାରେ କେତେ ହେଲା ଦେଖ, 154। ସବୁବେଲେ ସୋର ରଖିଥିଲ, ଯେତେବେଲେ ବି ଆମେ ରିମାଇଣ୍ଡର ଲେଖୁଥିଲା, ତଲୁ ଉପରକେ ରିମାଇଣ୍ଡର ଯେନ୍ଟା ବି ବାହାରିଥିଲା, ଆନ୍ସର ଲେଖଲା ବେଲକେ ଆମେ କେନ୍ ଫର୍ମାଟ ଲେଖୁଥିଲା? ତଲୁ ଉପରକେ ସବୁ ନମ୍ବରଟା ଆମେ ଲେଖିଦେଇ ଯାଉଥିଲା। ତ ସେହି କନସେପ୍ଟ ଏକା ଏଇ ଜାଗାରେ ଲାଗୁ ହେବା ବେଲେ ଟୋଟାଲ ଯେତ୍କି ବି ଦେଖ, ଯାହା ବି ଆମେ ଡିଭାଇଡ କରୁଛୁଁ, ଯେତ୍କି ବି ରିମାଇଣ୍ଡର ରହଲା, ରିମାଇଣ୍ଡର ଯାହା ବି ରହୁଛେ, ଗାରଟେ ଦେଇକିନା ସେନ ରିମାଇଣ୍ଡରରେ ଲେଖିଦେବ, ବିକଜ ଇ ରିମାଇଣ୍ଡର ଯେନ୍ ଅଛେ, ଇଟା ହିଁ ତୁମର ଆନ୍ସର ହେ। ବୁଝିପାରଲ ଏତ୍କି? ତ ପହଲା ଭିଡ଼ିଓରେ ଦେଖ ଆମେ କାଣା ଜାନଲା, ଯେତେବେଲେ ବି ଆମେ କେନ୍ସି ବି ନମ୍ବରକେ ଡେସିମାଲରୁ ଅକ୍ଟାଲ ନମ୍ବର ସିଷ୍ଟମକେ କନଭର୍ଟ କର୍ମା, ତ ସବୁବେଲେ ତାକେ କେତେରେ ଡିଭାଇଡ କର୍ମା ବେଲେ 8ର ସାଙ୍ଗେ ଡିଭାଇଡ କର୍ମା, ଆର୍ ରିମାଇଣ୍ଡର ଯାହା ରହଲା, ଗାରଟେ ଦେଇକିନା ସେନ ରିମାଇଣ୍ଡର ଆମେ ଲେଖିଦେମା। ବୁଝି ହେଲା? ଓକେ, ତ ଏବେ ଦେଖ, ଫାର୍ଷ୍ଟ ଯାହା ମୁଇଁ କରିଛେ ଏକ୍ସାମ୍ପଲ ଗୁଟେ, ପହଲା ନେଇଯାଅ, ସ୍କ୍ରିନଶଟଟେ ନେଇଯାଅ, ବୁଝ ଭଲସେ। ଯେ କନସେପ୍ଟ ନି ବୁଝି ପାରଲ ପିଲେ, ଏବେ 2 ନମ୍ବର ଏକ୍ସାମ୍ପଲ, ଆଉ ଗୁଟେ ଏକ୍ସାମ୍ପଲ ଦେମି, ସେଇ ଏକ୍ସାମ୍ପଲ ଭଲସେ ଟିକେ ଆଉ ଥରେ ବୁଝି ନେବ, ହେଲା। ତ ଦେଖ, ଏବେ ଜଷ୍ଟ ଗୁଟେ ମୁଇଁ ଏକ୍ସାମ୍ପଲଟେ କରୁଛେଁ ପିଲେ। 2 ନମ୍ବର ଏକ୍ସାମ୍ପଲ, କିଛି ବି ଆମେ କେନ୍ସି ବି ଥ୍ରୁରୁ ଆମେ ନେଇ ପାରମା, କିଛି ବି ଆମେ ନେଇ ପାରୁଛୁ, ବିକଜ ଆମର ପାଖେ କିଛି ବି ଅପସନ୍ ନାଇଁ ନ କି ଯେ ଇ କ୍ୱେଶ୍ଚିନ୍ ନମ୍ବର ଅଛେ, ଇ ଫର୍ମାଟରେ ଏକା କନଭର୍ଟ କରବା ଅଛି। କେନ୍ସି ବି ନମ୍ବର ନିଅ, ଡେସିମାଲ ଫର୍ମାଟରେ ଯଦି ଅଛେ, ତାକେ ଆମେ ଇଜି ଫର୍ମାଟରେ କନଭର୍ଟ କରି ପାରମା କେନିକେ? ଅକ୍ଟାଲ ନମ୍ବର ସିଷ୍ଟମକେ। ତ ଦେଖ, ଏବେ କ୍ୱେଶ୍ଚିନ୍ ଆସଲା, ମୁଇଁ ରାଣ୍ଡମ କିଛି ବି କ୍ୱେଶ୍ଚିନ୍ ନଉଛେ, ହେଲା, ଗୁଟେ ଏବେ ବଡ଼ ନମ୍ବରଟେ ନଉ ପିଲେ, ଯେନ୍ତା କି ମନେ କର 384, 384 ମୁଇଁ ନେଲି, ହେଲା। ଏବେ ଇଟା କେନ୍ ଫର୍ମାଟରେ ଅଛେ? Decimal. Convert into octal number. ତ ନମ୍ବର କେତେ ହେଲା? 384। ଇଟାକେ କନଭର୍ଟ କରବା ଅଛି କେନିକେ? ଅକ୍ଟାଲ ନମ୍ବର ସିଷ୍ଟମକେ। ତ ମୁଇଁ ପହଲା କାଣା କଲି? 384 କେ ଲେଖିଦେବ ପିଲେ, ଆଉ ଇଟାକେ ଏକା ଡିଭାଇଡ କରମା କାହାର ସାଙ୍ଗେ? 8 ର ସାଙ୍ଗେ ଡିଭାଇଡ କରୁଛୁ ନା। ତ ଯଦି 8 ର ସାଙ୍ଗେ ଡିଭାଇଡ କରମା, ପହଲା କେତେ? 38 କେ ନେମା କି ନି? ତ 38 କେତେରେ ଯିବା ପହଲା ସୋର କର। 8 ପଞ୍ଚା 40 ହେଇଗଲା ପିଲେ, ଅଧିକା ନମ୍ବର ହେଇଯିବା। 8 ଚଉ କେତେ? 32। 8 ଚଉ 32। ରେଷ୍ଟ ଇନ କେତେ ରହଲା? 38 ମାଇନସ୍ 32 କରିଦେବ, କେତେ ରହଲା? 6। ତ ଇନ କେତେ ହେଲା? 64। ତ ଡାଇରେକ୍ଟଲି ଆମେ ଜାନିଛୁ କି ଯେ 8 ଅଷ୍ଟା 64, 8 ଇଣ୍ଟୁ 8 କରିଦେବା ବୋଇଲେ 64 ବାହାରି ଯିବା। ଏଟା କେତେରେ ଯିବା? 8ରେ ଯିବା। ବୁଝି ହେଲା? ଏବେ ରିମାଇଣ୍ଡର କେତେ ରହଲା ଭାଇ ପିଲେ? ଯଦି ରିମାଇଣ୍ଡର କିଛି ବି ନି ରହଲା, ଫିର୍ ବି ତାକେ ଗାର୍ ଦେଇକିନା କେତେ ଲେଖବ? ରିମାଇଣ୍ଡର ଜାଗାରେ 0 ଲେଖବ, ବିକଜ ନମ୍ବର ସିଷ୍ଟମରେ 0ର ବି ଭ୍ୟାଲୁ ଅଛେ। ବୁଝି ହେଲା? ନମ୍ବର କାଉଣ୍ଟ କରୁଛୁ 0 ଟୁ 7, 0 ଆଣ୍ଡ 1, 0 ଟୁ 9, ସବୁବେଲେ 0ର ବି ଭ୍ୟାଲୁ ଅଛେ। ତ ଯଦି ବି ରିମାଇଣ୍ଡର କିଛି ବି ନି ରହଲା, ଯଦି ବି ପୁରା ନମ୍ବର କଟି ଯାଉଛେ, ଫିର୍ ବି ରିମାଇଣ୍ଡରକେ କାଣା କରବ? ଯଦି ରିମାଇଣ୍ଡର କିଛି ବି ନି ରହବାର ବେଲେ 0ଟେ ଲେଖବାର ଲାଗି ଜରୁରୀ ଆଏ ତମକୁ। ବୁଝି ହେଲା? ଓକେ, ଏବେ ଦେଖ 48, ଫିର୍ ସେ 8ରେ ଯିବା କି ନି? କେତେରେ ଯିବା? 6। 6 ଅଷ୍ଟା 48 ଆମେ ଜାନିଛୁ, 8 ଛକ 48, ତ ରିମାଇଣ୍ଡର କେତେ? 0। ରିମାଇଣ୍ଡର ରହଲା ବୋଲି ନିନ, ଡାଇରେକ୍ଟଲି କଟିଗଲା, ରିମାଇଣ୍ଡର କେତେ? 0। 6 ଅଛେ, ଆଉ କଟବା କେ 8ରେ ପିଲେ? ନାଇଁ ଯାଏ। ତ ଆମର ଆନ୍ସରଟା ଏବେ ହେଇଗଲା କେତେ? 600। ଏଟା ହେଲା ତୁମର ଆନ୍ସର। ବୁଝିପାରିଲ ମୁଇଁ କନସେପ୍ଟଟା କାଣା ବତେଇଛେ? ଦେଖ, ଦୁଇଟା ଏକ୍ସାମ୍ପଲ ମୁଇଁ କରାଲି ପିଲେ, ସେହି ସେମ୍ ମେଥଡ ଏକା ଲାଗୁ ହବା। ବାଇନାରୀକେ ଯେତେବେଳେ କନଭର୍ଟ କରୁଥିଲା, 2ର ସାଙ୍ଗେ ଡିଭାଇଡ କରୁଥିଲା, ଆଉ ରିମାଇଣ୍ଡର 0 ଆଉ 1 ହିଁ ଆସୁଥିଲା। ବଟ୍ ଯେତେବେଲେ ଆମେ ଡେସିମାଲ ନମ୍ବରରୁ ଅକ୍ଟାଲ ନମ୍ବରକେ କନଭର୍ଟ କରମା, ସେତେବେଲେ ସବୁବେଲେ ସୁରକ୍ଷିତ ରିମାଇଣ୍ଡର 0 ଟୁ 7 ଭିତରେ ହିଁ ଆସବା, ବିକଜ ଅକ୍ଟାଲ ବେଲେ ଏକା ତାର ବେସ୍ ହେଲା କେତେ? 8। ତ ନମ୍ବର କଣ୍ଟେଣ୍ଟ କେତେ? 0 ଟୁ 7। ବୁଝି ହେଲା? ତ ସେଥିର୍ ଲାଗି ଯାହା ବି ମୁଇଁ ଆନ୍ସର ଲେଖମି, ସବୁବେଲେ ନୋଟିସ୍ କରୁଥିବ, 7 ଭିତରେ ହିଁ ସେ ଆନ୍ସରଟା ରହବା। ବୁଝି ହେଲା? ଏବେ 2 ନମ୍ବର ଏକ୍ସାମ୍ପଲ ଦେଖ, ସରଲା। ରାଣ୍ଡମ କେନ୍ସି ବି ନମ୍ବର ନେଲି, ତାକେ ମୁଇଁ ସଲଭ କଲି। ଆଉ ଗୁଟେ ଯଦି ଇଟା ବି ନି ବୁଝି ପାରଲ ପିଲେ, ଆଉ ଗୁଟେ ମୁଇଁ ଏକ୍ସାମ୍ପଲ ଦଉଛେ, ସେଥିରୁ ଭଲସେ ବୁଝ। ତାପରେ ମୁଇଁ ଦୁଇଟା କ୍ୱେଶ୍ଚିନ୍ ଯେନ୍ଟା ଦେମି, ନିଜେ ପ୍ରାକ୍ଟିସ କରବ, ଆଉ ଆନ୍ସର ମତେ କମେଣ୍ଟ ସେକ୍ସନରେ ଲେଖିକିନା ବତାବ। ହେଲା? ଏବେ ଦେଖ କ୍ୱେଶ୍ଚିନ୍ 3 ନମ୍ବର ଏବେ କର୍ମା, 127 ଅକ୍ଟାଲ ଫର୍ମାଟରେ ଅଛେ, let convert into, sorry, decimal format ଅଛେ, କନଭର୍ଟ ଇନଟୁ ଅକ୍ଟାଲ ନମ୍ବର। ତ ନମ୍ବର କେତେ ଅଛେ? 127। ଆମେ ରାଣ୍ଡମ କିଛି ବି ନମ୍ବର ନେଇଛୁ ପିଲେ, ହେଲା? ତ 127କେ ଯେତେବେଲେ ମୁଇଁ 8ର ସାଙ୍ଗେ ଡିଭାଇଡ କରମି, ବୁଝି ହେଲା? ତ ପହଲା କାଣା? 8 ଏକେ 8, 12ରୁ 8 କାଟି ତ କେତେ ରହଲା? 4। ଇଆଡ଼କେ ପଲେଇଗଲା, କେତେ ହେଲା? 47। ତ କେତେ ଯିବା ପିଲେ? କେତେ ଯିବା? ଜାନିଛୁ ଆମେ, 8 ପଞ୍ଚା କେତେ? 40, 8 ଛଅ 48, ବଟ୍ ଆମକୁ ଦରକାର ଅଛେ 47। ତ ଆମେ କେତେ ନେମା? 8 ପଞ୍ଚା 40, ରିମାଇଣ୍ଡର କେତେ ରହଲା? 7। ବୁଝି ହେଲା ଏବେ? ଏବେ ଦେଖ, 15 ଅଛେ, ଆଉ ଥରେ କଟବା କି ନି ପିଲେ? ଯିବା ତାଲି। ତ ଆମେ ଫିର୍ ସେ ତାକେ 8ରେ ଡିଭାଇଡ କର୍ମା। ତ 8 ଏକେ 8, ରିମାଇଣ୍ଡର କେତେ ରହେଲା? ସେହି ସେମ୍ ଏକା 7 ଏକା ରିମାଇଣ୍ଡର ରହେଲା। ବୁଝିପାରିଲ ଏବେ? ତ ତୁମର ଆନ୍ସରଟା କେତେ? 177। ଏବେ 7ର ଅଧିକା ଡେଗଲା କେଁ ପିଲେ? ନାଇଁ ଡେଗି, ବିକଜ 8 ଯଦି ହେଇଯିବା ବେଲେ ଡିଭାଇଡ ହେଇଯିବା। ତ ଆମେ ଜାଣିଛୁ ଅକ୍ଟାଲ ନମ୍ବର ସିଷ୍ଟମରେ ଆମେ କନଭର୍ଜନ ଯେତେବେଲେ ବି କରୁଛୁ, ନମ୍ବର କଣ୍ଟେଣ୍ଟ କେତେରୁ କେତେ କରବା? 0 ଟୁ 7 ଭିତରେ ହିଁ କରବା। ବୁଝିପାରିଲ ଏତ୍କି? ଦେଖ, ତିନଟା ନମ୍ବର ମୁଇଁ ତମକୁ ଏକ୍ଜାମ୍ପଲ ଦେଲି, ମୁଇଁ ରାଣ୍ଡମଲି କେନ୍ସି ବି କ୍ୱେଶ୍ଚନ ନେଇକିନା ତମକୁ ସଲଭ୍ କରିକିନା ଦେଖେଇଛେ ପିଲେ। ବୁଝିହେଲା? ଦେଖ, ଇ ଫର୍ମାଟରେ ଆମେ ପହଲା ଶିଖି ସାରୁ, ଇଟା ଯେତେବେଲେ କନଭର୍ଜନ ସରବା, ଟୋଟାଲ ମୁଇଁ ଗୁଟେ ଲେକ୍ଚର ଭିଡିଓରେ ଟୋଟାଲ ସବୁ ଡିସ୍କ୍ରିପସନ ଦେମି, ଆଉ ସେଟା ଏନାଦର ଆଉ ଗୁଟେ ୱେରେ ମୁଇଁ ତମକୁ ବତାମି କି ଯେ କେନ୍ତା କରି ଆମେ ସବୁ ନମ୍ବର ସିଷ୍ଟମକେ ଗୁଟେ ହିଁ ମେଥଡରେ ଆମେ ତାକେ ସଲଭ୍ କରି ପାରମା। ଇଟା ମୁଇଁ ଟୋଟାଲ ନମ୍ବର ସିଷ୍ଟମର ଲେକ୍ଚର ସରଲା ପରେ ଗୁଟେ ଲାଷ୍ଟ ଭିଡିଓଟେ, ୱାନ୍ ସଟ୍ ଭିଡିଓଟେ ବନାମି ପିଲେ, କି ଯେ ଡାଇରେକ୍ଟଲି ଆମେ ଇ ଫର୍ମୁଲା ମାନେ ନେଇ ପକେଇକିନା ଗୁଟେ ହିଁ ପ୍ରୋସେସ ଡାଇରେକ୍ଟଲି କନଭର୍ଟ କରବାଟା। ଯେନ୍ସି ବି ନମ୍ବର ସିଷ୍ଟମ ତମେ ନିଅ, କେନ୍ସି ବି ଥ୍ରୁରୁ ତମେ କେନ୍ସି ବି ନମ୍ବରକେ କନଭର୍ଟ କରବାର ଅଛି, ଗୁଟେ ନ ଫର୍ମୁଲା ବତାମି, ସେ ଗୁଟେ ଫର୍ମୁଲାଟା ସବୁ ଜାଗାରେ ରୁଲ ଲାଗୁ ହବା। ବୁଝିହେଲା? ଇଟା ଲାଷ୍ଟର ଭିଡିଓ ଅଛି, ହେଲା? ତ ତାର ଆଗରୁ ଇ କନସେପ୍ଟ ମାନେ ଜାନିଥ। ଇ କନସେପ୍ଟ ମାନେ ଯଦି ନାଇଁ ଜାନି ପାରଲ, ତ ସେ ୱାନ୍ ସଟ୍ ଭିଡିଓଟା ନାଇଁ ଦେଖି ପାର ପିଲେ, ନାଇଁ ଜାନି ପାର, ଭଲସେ ବୁଝି ପାର, ହେଲା? ତ ସେଥିଲାଗି 3 ନମ୍ବର ଏକ୍ଜାମ୍ପଲ ଦେଖ, ମୁଇଁ ତମକୁ ବତେଇଦେଲି। ତ କାହାର କିଛି ବି ଯଦି ଡାଉଟ୍ ଅଛେ ପିଲେ, ଦେନ୍ ଆଉ ଦୁଇଟା କ୍ୱେଶ୍ଚନ ମୁଇଁ ତମକୁ ଦଉଛେ, ନିଜେ ସଲଭ୍ କର। ବଟ୍ ମୁଇଁ ତମକୁ ବାର ବାର କହୁଛେ, ନମ୍ବର ସିଷ୍ଟମ ଗୁଟେ ଏନ୍ତା ଟପିକ ଟେ, ତମେ ଆଜି ଇ ଭିଡିଓ ଲେକ୍ଚର ଦେଖ, କାଲି ଯେତେବେଲେ ମୁଇଁ ତମକୁ ଅଲଗା ଟପିକ ପଢ଼ାମି, ଇ ଟପିକ ତମେ ପାସରି ହେଇଯିବା। ତ ବାର ବାର କହୁଛେ, ନମ୍ବର ପ୍ରାକ୍ଟିସ କର, ମୋଷ୍ଟ ଜରୁରୀ ହେ। ନମ୍ବର ପ୍ରାକ୍ଟିସ କରବାଟା ପୁରା ସିଓର କଟ୍ ହେ, ହେଲା? ଯଦି ପ୍ରାକ୍ଟିସ ନାଇଁ କଲ, ଦେନ୍ ଭୁଲି ଯିବ ପିଲେ। ବୁଝି ହେଲା? ଓକେ, ତ ମୁଇଁ ଟୋଟାଲ ତିନିଟା ତମକୁ କ୍ୱେଶ୍ଚନ ବତାଲି। ଏବେ ଆଉ ଦୁଇଟା ନମ୍ବର ମୁଇଁ ତମକୁ ଦେଇ ଦଉଛେ, ମତେ ସେଇ ନମ୍ବରଟା ପ୍ରାକ୍ଟିସ କରିକିନା କମେଣ୍ଟ ସେକ୍ସନର ଆନ୍ସର ବତାବ ପିଲେ, ହେଲା? ତ ଦେଖ, କ୍ୱେଶ୍ଚନ ସମସ୍ତେ ଲେଖି ନିଅ, ନୋଟ୍ ଡାଉନ୍ କରିନିଅ। ଇଟା ହେଲା ତମର ଆସାଇନମେଣ୍ଟ କ୍ୱେଶ୍ଚନ, ନିଜେ ପ୍ରାକ୍ଟିସ କରବ, ହେଲା? ଦେଖ, ପହଲା ମୁଇଁ କ୍ୱେଶ୍ଚନ ଦଉଛେ, 521 ଡେସିମାଲ ନମ୍ବରରେ ଅଛେ, convert into octal number system. Okay, ଆଉ ଗୁଟେ କ୍ୱେଶ୍ଚନ ହେଲା, ଦେଖ, 521 ମୁଇଁ ରାଣ୍ଡମଲି ନେଲି, 521 କେ ବି ଅକ୍ଟାଲ ଫର୍ମାଟ କନଭର୍ଟ କରି ପାରବ। ଲାଷ୍ଟ ଆଉ ଗୁଟେ ନମ୍ବର ଦେଖ, ମୁଇଁ ନଉଛେ 239, ଡେସିମାଲ ଫର୍ମାଟରେ ଅଛେ, convert into octal number system. ବୁଝି ହେଲା? ତ ଦୁଇଟା ନମ୍ବର ମୁଇଁ ତମକୁ କ୍ୱେଶ୍ଚନ ଦେଲି ପିଲେ, ଯେନ୍ତା ବି ମତେ ଫର୍ମାଟରେ ଆନ୍ସର କରିକିନା ତମେ ମତେ କମେଣ୍ଟ ସେକ୍ସନରେ ଲେଖିକିନା ବତାଅ। ଯେ ଯଦି ଭିଡିଓ ସେକ୍ସନକେ ନାଇଁ ଜାନି ପାରଲ, ନାଇଁ ବୁଝି ପାରଲ, ଦେନ୍ ଭିଡିଓକେ ରିଭାଇଜ କର। ଆଉ ଥରେ ମୁଇଁ ଯେନ୍ତା କନସେପ୍ଟରେ ବତେଇଛେ, ୱାନ୍ ବାଇ ୱାନ୍ ଷ୍ଟେପ୍ ଯେନ୍ତା ହିସାବରେ କମ୍ପ୍ଲିଟ କରା ହଉଛେ, ସେ ହିସାବରେ ଦେଖ, ବୁଝ ଭଲସେ, କନସେପ୍ଟକେ ବୁଝ, ତାପରେ ଦେନ୍ ପ୍ରୋଗ୍ରାମକେ ଯାଅ ଆଉ ଏକ୍ଜାମ୍ପଲ କମ୍ପ୍ଲିଟ କର, ହେଲା? ଠିକ୍ ଅଛେ, ଓକେ। ତ ଆଜି ଏଇ ଭିଡିଓ ଲେକ୍ଚରଟା ଏତ୍କି ଥିଲା ପିଲେ। ନିଜେ କ୍ୱେଶ୍ଚନ ମାନେ ଲେଖି ନେଇଯାଅ, ଏଇ କ୍ୱେଶ୍ଚନ ମାନେ ଟିକେ ପ୍ରାକ୍ଟିସ କରବ। Okay, thank you.